ପଣସ କାଟିକରି ରଖିଦେଇଥାଉ, ହେନର୍ ଗୁରସ୍ ନିଝରିବା। ମୁଇଁ କାଟୁଥିଲି, କାଟି ନି ପାରଲି। ଫିର୍ ଯା ହେନକେ ନେ, ଦୁଆରକେ ନେ, ହେନେ କାଟ। ଏଇଟା କଂସାର ଘଟା ହିଁ ଧୁଇବା। ଆରେ ମୋର୍ ମୁଡ଼େ ତୁଇ କେନ୍ତା କଲୁ? କେନ୍ତା କଲୁ କହ ତ? କେନ୍ତା ନି, କିଛି ନି କରି। କିଛି ନି କରି। ଇଟା ଫିର୍ ଦେଖୁନ୍ କିଏ ଆଇଛନ୍ ଆମର୍ ଘରକେ ଯେ। ଇଟା ମୋର୍ ବାପା ଆସିଥିଲେ ଆରୁ ସେ ଆମର୍ ବାବୁକେ ଆନି ଦେଇଥିଲେ କିନି। ହେଟା ମୁଇଁ ଗାଧୁଥିଲି ଆର୍ ଆସଲି, ବାବୁକେ ଆନି ଦେଲି। ବେଲେ ସେ ଆସ୍ମି ଆସ୍ମି ବୋଲୁଥାଏ, ନ ଚାଲ୍ ନେଇ ଦେମି ବୋଇଲି ଆର୍ ଆନି ଦେଇଥିଲେ ଇଟା। ଆର୍ ପଲଉଛନ୍ ନ, ଆରୁ ହେନ୍ତା ନ କାମ୍ ଅଛେ ବୋଇଲେ, ଆର୍ ପଛେ ଫିର୍ ବେଶୀ ଖରା ହେବା ଉପର୍ ବେଲା, ରହ ବୋଇଲା କି ନାଇଁ ବୋଇଲେ। ଏ ଗୁଟେ ଆସିଛେ ଆମର୍ ନିକେ, ଆମର୍ ବାବୁ ଆସିଗଲା, ହେଟା ମୋର୍ ବାପା ଆନଲେ ଆର୍ ତାହାକେ ଛାଡ଼ି ଦେଇକରି ପଲାଲେ ନ। ଆଇମି ଆଇମି ବୋଲି ବହୁତ ଦିନ ଖଞ୍ଜି ହଉଥିଲା, ଆଇ ନି ପାରୁଥାଇ। ଆଜି ଆଇଛେ ବୁଢ଼ା ଆମର୍, ଚାଲିଛେ ଇଟା ତାକର୍ କାମ କବାର। ଏଇଟା ନିନି ଗୁଟେ କାଟିଦେଲା ନା ଗୁଲାପ ଫୁଲ ମସ୍ତ କରି ପୁରା। ଆମର୍ ବାବୁ, ବାପା ମାନେ ଯେନ୍ ଆସିଥିଲେ ଫିର୍ ଶାଗ୍ ଆନି ଦେଇଛନ୍। ଏଟା ବାପା ଖାଲି ପଇଡ଼ଟେ ପିଇଲେ ଆର୍ ପଲାଲେ, ନି ରହେ ବୋଇଲେ। ଏଟା କଦଲୀ ଆନି ଦେଇଛନ୍, ସିଙ୍ଗଡ଼ା ଆନି ଦେଇଛନ୍। ଏଟା ଛୁଆମାନେ ଖାଇଲେ ନି ଖାଇ, ଦାବି ଦେଇଛନ୍, ଏଟା ମୁଇଁ ଖାଇଦେମି ବୋଲିକିରି। ଏଟା ଫିର୍ ମିଠା ଅଛେ ଏନେ। ସିଙ୍ଗଡ଼ା ମିଠା ଏଟା ଗୁଟେ ବାହାର କରିଛେ, ଆମେ ଫ୍ରିଜରେ ରଖିଦେଇଛେ, ଖରାପ ହେଇଯାଏସି କିନି। ଏଟା ମିଠା ନି ଫାଡ଼ବାର୍ ତେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓରେ, ଗୁଟେ ଫ୍ରେଶ୍ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓକେ। ଆରୁ ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓ କଣ୍ଟିନ୍ୟୁ କରିଦେମାନ, ଷ୍ଟାର୍ଟ କରିଦେମାନ। ତାର୍ ମାନେ ଆଜି ହେଇଗଲାନ କାଏଁ ବାର ଗା? ଆଜି ହେଇଗଲାନ ଶୁକ୍ରବାର, ତାରିଖ ହେଇଗଲାନ 10 ତାରିଖ, ଆର୍ ଆଜି ହଉଛେ ପବିତ୍ର ଅକ୍ଷୟ ତୃତୀୟା। ଅକ୍ଷୟ ତୃତୀୟାର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଆରୁ ଆମେ ତ ସେ ମୁଠି ଛିଇଁସୁଁ ଯେ ନି ଛିଉନ, ମା ଖରାପ ହେଇଯାଇଛନ୍ ଯେନ୍ ଆମକୁ, ନିହେଲେ ଆମେ ବି ଛିଇଁସୁଁ। ବାପା ଯାର୍ ନାଁରେ ସୁଝିଥିସି, ବାବୁ, ବାପା, ଦାଦା, ଆଜ୍ଞା, ଆଜ୍ଞା ଦାଦା ତ ସମାନ ଗୁଟେ ନାଁ ଏକା। ବାପା, ବାବୁ, ବାବୁ ବି ଥରେ ଥରେ ଛିଇଁସି। ଆରୁ ଛୋଟ୍ ଥିଲା ବେଲେ ସେ କରିଥିଲା ଥରେ, ତାଲ୍ ସଜ୍ ନି ଖାଇବୁ ବେଲାକେ ଛିଇଁବି ନି, ଛୁଆ ଲୋକ୍ ହେଲେ ବି କାଁ କରବୁ, ମୁଇଁ ମୁଠି ଛିଇଁମି ବୋଲି। ଆର୍ ଗାଁକେ ଯିବ ବେଲେ ମୁଇଁ ମୁଠି ଛିଇଁମି, ଅକ୍ଷୟ ତୃତୀୟା କର୍ମି ବୋଲି ଆର୍ ପଲେଇ ଆସେ ଆମର୍ ଗାଁରୁ। ଆର୍ ହେଟା ତ ବାପା ଆସିଥିଲେ, ବାବୁକେ ଆନିଦେଲେ ମୋର୍ ଭଞ୍ଜାକେ ଆର୍ ପଲାଲେ ନ। ରହ ବୋଇଲି, ଯାତ୍ରା ଦେଖବ ବୋଇଲି, ନାଇଁ, କାଲକେ ଆସ୍ମି ବେଲେ ରହେମି ନ ବୋଇଲେ, କାମ୍ ଅଛି ବୋଇଲେ, ଇନେ ବାଟେ କେନେ ଯେ ମକୁନ୍ଦପୁରରେ କାମ୍ ଅଛି। ପଲାଲେ। ଏଟା ପଇଡ଼ଟେ ଖାଲି ପିଇଲେ ନ, ଆର୍ କିଛି ନି ଖାଇ, କିଛି ନି। ଚାଲୁନ୍ ରନ୍ଧା ବଢ଼ା କଣ୍ଟିନ୍ୟୁ କର୍ମା, ପୂଜା ପାଠ୍ ନି କରବାର୍, ତାହେଲେ ଟାଇମ୍ 8 ହେଇଛେ ନ, କେତେବେଲୁ ମାନେ ବାହାରିଲେ ଯେ କିଏ ଜାନେ। ଆମର୍ ବାବୁ ଫିର୍, ମୋର୍ ପୁଅ ଯେନ୍ ସେ ଯାଇଛେ କୋଚିଂ କମ୍ପ୍ୟୁଟର କ୍ଲାସ୍‌କେ, ଆଉ ହେଟା ବାବୁ ନିନି ଖେଲୁଛନ୍, ଆର୍ ରନ୍ଧା ବଢ଼ା ତ ହେଟା ଭାତ୍ ପଖାଲ୍ ହେଇଛେ। ଆର୍ ନାନୀକୁ ପଣସ୍ କାଟିଥିବ, ପଣସ୍ ମୁଇଁ ରାନ୍ଧ୍ମି ବେନି, ହେଟା ମା ମାନେ ଦେଇଛନ୍ ଶାଗ୍ ରାନ୍ଧମା। ଆର୍ କାଣା କର୍ମା, ଛୁଆମାନଙ୍କର୍ ଲାଗି ତ ଛନାଛନି ଜାନୁଛନ୍, ଜାଣା ହେଲେ ବରି ପାପଡ଼ କି ଜାଣା ହେଲେ ଛାନବାକେ ପଡ଼୍ସି। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ଆଗକେ ଆଗକେ କର୍ମା ଯେ ଦେଖମା ଚାଲୁନ୍। ଆମର୍ ବାବୁ ଏଟା କେତେ ଦିନ ଆଇମି ଆଇମି ବୋଲୁଥିଲା, ଛୁଟି ହଉନ୍ ସାର୍, ଆଜ୍ଞା ହେଟା ଆନି ଯାଇ ନି ପାରଲେ। ଆର୍ ଆଜ୍ଞା ଯେତେବେଲେ ବାବୁକେ ଆନି ଯାଇଥିଲେ, ସେ ବିହାଘର ହେଇଥିଲା ତାର୍ ମା'ର ମାମୁଁ ଘରକେ ନଗାଁକେ ବିହାଘର ହେଇଥିଲେ ସେମାନେ, ଆର୍ ନେଇ ଆସି। ଠିକ୍ ଅଛେ, ଜଲ୍ଦି ଜଲ୍ଦି କରୁଁ କାମ କବାର, ପୂଜା ପାଠ ସବୁ କିଛି। ଏଟା ମୁଇଁ ଫିର୍ ଆସିଥିଲି ଭିଡ଼ିଓ ଟିକେ ଅପଲୋଡ଼ କରବାର୍ ଲାଗି, ଲେଟ୍ ହେଇଗଲାନ କିନି ଭିଡ଼ିଓ ଅପଲୋଡ଼ କରବାରଟା। ଆର୍ ଉପରେ ଖରା ବାଜୁଛେ, ଏଇନେ ଅପଲୋଡ଼ କରିଦେମି ବୋଲିକିରି। ବାପା ଫିର୍ ଅଛନ୍ ଇଆଡ଼େ, ବାପାଙ୍କୁ ଯୋଉ ମିଠା ମୁଠି କଦଲୀ କୁଦଲା ଆନିଦେମା ଖାଇବେ। ଭଲ୍ ଲାଗୁଛେ ବାରିଆଡ଼େ ଯେ ରହିପାରମା କେଁ କାମ କବାର୍ ଛାଡ଼ିକରି, ରନ୍ଧା ବଢ଼ା ଅଛେ ତେଲରୁ। ପଣସ୍ ରାନ୍ଧମା, ଏଟାକେ ଛାନିକରି ଖାଲି ପଣସ୍‌କେ ରାନ୍ଧମା ନ, ଏଟା ଫିର୍ ଏତ୍କି ଅଛେ। ରାନ୍ଧମା, 2-3 ବେଲ୍ ହେବା। 50 ଟଙ୍କା ଦେଇକରି ଆନିଥିଲି ଗୁଟେ ପଣସ୍‌କେ। ଇଟା ଫିର୍ ଶାଗ, ଇଟା ରାଏସ୍‌କଡ଼ା ଶାଗ୍ ଆମର୍ ବାରିର। କାଣା ଗା ସେ, ମତେ ଇ ଶାଗ୍ ବହୁତ ଭଲ୍ ଲାଗ୍ସି। ଶାଗ୍ ମତେ ଭଲ୍ ଲାଗ୍ସି ଯେ, ଇ ଶାଗ୍ ବେଶୀ ଭଲ୍ ଲାଗ୍ସି। ଆମର୍ ବାରି ବେଲେ ଆମର୍ ଗାଁର୍ ବାରି, ସେନର୍ ବାରି। ଜରି ନେ ବନ୍ଧା ହେଇଥିଲା, କମ୍ ଏନ୍ତା ଦିଶୁଥିଲା, ଖୁଲିଦେଲାକେ ବହୁତ। ଏଟା ମିଠା ବାପା ମାନେ, ବାବୁ, ଆମର୍ ବାବୁ ଆନି ଦେଇଛେ ମିଠା। ଦେଖିଆ ରେ କେନ୍ତା ମିଠା ଅଛି ବାବୁ, ବଢ଼ିଆଟା ବୋ। ନେଇ, ନେଇ ର, ସବକୁ ଗୁଟେ ଗୁଟେ ଦେଇଦଉ। କଦଲୀ ମିଠା ଖାଇବ ଗୁଟେ ଗୁଟେ। ମୁଇଁ ନି ଖାଏ କହୁଛେଁ। ଠିକ୍ ଅଛେ, ଫ୍ରିଜ୍ ମିଠା କେଁ? ନା, ନେ। ମୁଇଁ ନି ଖାଏ ଗୋ। ହଁ। ଛୁକା ଇଆଡ଼େ ସିଆଡ଼େ ନି ପକାବୁ, ଝାଟି ରେ ବାବୁ, ଆମର୍ ଘରେ ବହୁତ ହେଇଯାଉଛନ୍। କହ, ଏଟା ନଡ଼ିଆ ଫଟେଇ ଆନ ତୋର୍ ଦାଦା ଯେନୁ। ଖାଇବ ଦୁଇ ଲୋକ୍ ଫାଲେ ଫାଲେ, ହେଁ? ହେ ବାରିଆଡ଼େ ଖାଇବ, ଚାମଚ ନିଅ ରେ। ବାରିଆଡ଼େ ଖାଇବ, ବାରିଆଡ଼େ ଛୁକା ପକେଇଦେବ। ତମେ ଶୁଣଲନି। ଏଇଟା ମୁଇଁ ଶାଗ୍ ଫିର୍ ରାନ୍ଧୁଛେଁ, ପଣସ ନି ରାନ୍ଧବାର୍ ତେ। ଚଷମା ନି ଧରଲୁ ଯେ ରେ? ଚଷମା। ଏଇଟା ଚାଲିଛେ ମୋର୍ ପଣସ ତରକାରୀ ରନ୍ଧା। ଥାଲେ ପଣସ ପୁରା ଏଇଟା ଛାନି ଦେଇଛେ। ଆରୁ ମିଲ୍ ମେକର୍ ହେଟା ନେଇ ଲୋକମାନଙ୍କର ଲାଗି ଲଗେଇ ଦେଇଛେ। ଯୁଡ଼େ ବେଶୀ ନାଇଁ। ଏଇଟା ଫିର୍ ହେଇଗଲା ମୋର୍ ପଣସ କଷା, କଷି ଦେଇଛେ ନ ଖାଲି। ଏନ୍ତା କରି ଏଇଟା, ଏନ୍ତା କରି ତ ବହୁତ ଭଲ୍ ଲାଗ୍ସି। ବସିଥିଲେ ଦୁଇ ଲୋକ୍, ଗୁଟେ ଖାଇକରି ଉହ୍ଲାନ, ଆଇସ୍କ୍ରିମ୍ ଆନଲା ଯେ ମୁଇଁ ଆଇସ୍କ୍ରିମ୍ ଘିନି ଦେଇ ଯାଉଛେଁ। ପେଁ ପେଁ ମାନେ ଖାଇଦେ ସବୁ। ଆଇସ୍କ୍ରିମ୍ ବାଲା ଆଇଥିଲା, ପେଁ ପେଁ କଲା, ପଲେଇ ଗଲା ତଲି ପରା, ନାଇଁ କେଁ? ଦିଶବାର୍ ନି ଆଇଲା ବେଲକେ ଘିନମାନ, ନି ଦିଶବାର୍ ବୁଆ କେନେ। ଝୁମରା ନି ତାମାନେ ବି ନି ଶୁଇବାର୍ କି ମତେ ବି ନି ଶୁଏଇ ଦେବାର୍ ରେ ବୁଆ। ଏଇଟା ନିନି କାଟିଛେ, ଏଇଟା ବାବୁ କାଟିଛେ ଡ୍ରଇଂ। ଏଇଟା ବାବୁ କାଟିଛେ, କାଣା ରେ ଏଇଟା? କେକ୍ କେ, ଓ ହ୍ୟାପି ବାର୍ଥଡେ ଗୁନଗୁନ ଏଟା ଲେଖିଛେ। ଆର୍ ଏଇଟା ନିନି କାଟିଛେ। ବଢ଼ିଆ ହେଇଛେ। ମୁଇଁ ଫିର୍ ଇହାଚିନ୍ ଯିମି ମିଟିଂ କରି, ତୁମ ପଡ଼ି କରି ଥିବ। ଚିନିଟା ଗୁଟେ ଗିଫ୍ଟ ମିଟିଂ କରି ଗଲେ ଯେ। ସରଲା ମିଟିଂ, ଆର୍ ଏଇଟା ଚାଲଲି ମୁଇଁ ଘରକେ। ଭଲ୍ ଲାଗୁଛେ, ହେତ୍କି ବି ହାଉ ନି କରବାର୍ ଆଜି ଭଲିଆ ଲାଗୁଛେ ଟିକେ ଟିକେ। ବାକି 4:30, 4:38 ହେଇଗଲାନ, 5 ପାଖାପାଖି। ମ୍ୟାଗି ଟିକେ ବନେଇ ଦେଇଛେଁ, ଖାଇବି। ସିଆଡ଼େ ରନ୍ଧା ବଢ଼ା ନି କରବାର୍ ତେଲ୍ କର୍ମା। ଯା ପିଲେ, ଯାତ୍ରା ଦେଖି। ବଢ଼ିଆ ହେଇଛେ ରେ। କେତେ ଟାଇମ୍ ହେଲା? 8:43 ହେଇଗଲାନ। ଏଟା ବାବୁ ଆର୍ ନିନି ଯାଇଛନ୍ ଯାତ୍ରା ଦେଖି। ଆସଲେ ଖାଇମୁ, ଆଜି ଖାଇକରି ନି ଯିମୁ ବୋଲଛନ୍। ଆମର୍ ତ ରନ୍ଧା ବଢ଼ା ବେଲେ ଏଟା ନି ଦେଖେନ, ଦାଇଲ୍ ବାଇଗନ୍ ଭଜା ହେଇଛେ। ଆର୍ ପାପଡ଼ ଫୁପଡ଼ ଆନବ ବୋଲଛେ ଆମ୍ମା, କାଁକରି କୁକରା କରି ଖାଇମୁ ନ ହେନ୍ତା। ମୁଇଁ ତ ପଖାଲ୍ ଖାଇମି ବୋଲଛେ, ମତେ ଭାତ୍ ବି ଖାଇବାକେ ଇଚ୍ଛା ନି ଲାଗବାର୍ ଗରମର ଲାଗି। ଆଜି ବହୁତ ଗରମ, ପୁରା ହାଉ କରି ଯାଉଛି। ଏଟା ଦେଖି ଯିମା ବୋଲୁଥିଲି ବାବୁ, ମୋର୍ ଭଞ୍ଜା ଯେନ୍ ଝିଅ, ତମେ ବି ଚାଲ, ତମେ ବି ଚାଲ ବୋଲୁଥିଲା, ମୁଇଁ କଧରି ଦେନି। ଆଉ କାଲି ମହାପ୍ରଭୁଙ୍କର ଲାଗି ଭୋଗ ନି ନେଇନ, ପାଟେ ସୁର୍ କରି ନଡ଼ିଆ ନଡ଼ି ସବୁ ଆନିଥିଲି, ବେଲେ ଆଜି ଫିର୍ ଏଟା ନେଇଦିଅ, ମହାପ୍ରଭୁଙ୍କୁ ଦେବ କହିଲି। ଆଜି ଲାଷ୍ଟ, ବେଲେ କାଲକେ ପୂର୍ଣ୍ଣାହୁତି ହେବା। ଆସୁନ୍, ଖାନା ପିନା କର୍ମା। ଏଟା ତ ନାନୀ ଖାଇଦେଲେନ। ଆର୍ ବାପା ସେ ସାନଟା ଆମର୍ ନି ଖାଇବାର୍ ତେ। ବାପା ଖାଇବେ କେଁ ଯେ ଯଉଁ, ପଚରାମା ଦେଇଦେମା। ଆରୁ ଉପରେ କର୍ପୁରା ଟିକେ ବାହାର କରିଦେମି ଯାଏସି। ଆଜି ତ ଫିର୍ ହେଟା ଥିଲା ଅକ୍ଷୟ ତୃତୀୟା, ଆଉ ଆଜ୍ଞା ଯାଇଥିଲେ ବଲାଙ୍ଗୀର ବି। ନିନି କାନ୍ ଫୁଡ଼େଇ ହେମି ବୋଲୁଥିଲା, ଖରା ମାସେ ନି ଫୁଡ଼େଇ ହୋ ସମସ୍ତେ ବୋଇଲେ, ବେଶୀ କରି ମୋର୍ ମା ବଏଲା ସେ ଟୁଲି ଫୁଲ୍ ଯେନ୍ ସେ ଠୋପକୋ ଭଲିଆ ନି ହେସି କେଁ, ହେନ୍ତା ହେବା ବଏଲା। ବେଲେ ମୋର୍ କାଁ ବୋଲୁଛେ, ତୋର୍ ମା ଅହଁକ୍ରିୟା ହଉଛେ ଗୋ ମତେ ବୋଲୁଥିଲା, ତୋର୍ ବହେନ୍ ତ ଜହ ଜାନବାରି ହେଇଛେ ବୋଲୁଥିଲା। ମୋର୍ ଭଉଣୀ ଫୋନ୍ କଲା ଆର୍ କହେଲା କିନି ମା ଏନ୍ତା ଏନ୍ତା ବୋଲୁଛେ ଆର୍ ନି ଫୁଡ଼ାବୁ ବୋଲିକିରି। ବେଲେ ତୋର୍ ବହେନ୍ ତ ଜହ ଜାନବାରି ଗୋ, ଆର୍ ଅହଙ୍କାର ହଉଛେ ମତେ କାନେ ଫୁଡ଼େଇ ହେବା ବୋଲିକିରି ବୋଲୁଥିଲା। କାଣା କରବ, ମରିଯିବ। ତାପରେ ବୁଝଲା ହେତ୍କେ ଫିର୍ ହେଇଯିବା ହେନ୍ତା ଘା ବଏଲେ ବଏଲା ଆରୁ। ଠିକ୍ ଅଛେ ଫ୍ରେଣ୍ଡସ୍। ସବୁ କାମ୍ କରବାର୍ ସରୁ ସରୁ କେ ତ ପୁରା 11 ବାଜି ଯାଉଛି ରେ ବୁଆ, ଡେଲି ପୁରା। ଆର୍ ହେଟା ପାନି ପୁନା ବି ଉପରକେ ଲଗେଇଦେଲି। କ୍ରିମ୍ ଟିକେ ଲଗେଇଛେଁ ମୁଇଁ, ନାଇଟ୍ କ୍ରିମ୍ ଯେନ୍ ଇ ଦାଗର୍ ଲାଗି ଲଗଉଛେଁ କେତେ ଦିନ୍। ବେଲେ ଚକ୍ ଚକ୍ ହେଇଯାଇଛେ, ତେଲ୍ ମାଖଲା ଏନ୍ତା ହେଇଛେ। ଟିକିଲି ହାତେ ଲଟକେଇ ଦେଇଥିଲି। ସେ ବେଲେ ଆଜି ପରେ ଯାତ୍ରାରେ ପୁରା ବହୁତ ଭିଡ଼ ହେଇଥିଲେ ବୋଲଛନ୍ ଆଜ୍ଞା। ବାକି ଯିବାର କଥା ଯେ କାଁ କରବା, ପୁରା ବହୁତ ଖରାର୍ ଲାଗି ବି ହାଲିଆ ଲାଗିଯାଉଛେ, ଘରର୍ କାମ କରବାର୍, ମିଟିଂ ଫିଟିଂ ମାନେ ସବୁ ଯାଇଥିଲେ ହେତି। ତ ବାବୁ ଆମର ଆସିଛେ ଦେଖି, ହେରା କେନ୍ତା କେନ୍ତା ଶୁଇଛନ୍ ଦୁଇଟା ନିନି ଆର୍ ବାବୁ। ଆରୁ ସିଆଡ଼େ ଶୁଇବେ ଆଜ୍ଞା ହେଟା। ଭଲ୍ ଲାଗୁଛେ ଉପରେ ଶୁଇବାରଟା। ଘର୍ ଭିତରେ ବି ଭଲ୍ ଲାଗୁଛେ, ଆମର୍ କୁଲର୍ ଲଗେଇଥିଲେ ଯେ। ନେଚୁରାଲ୍ ପବନକେ ଥୋଡ଼ି ନା ପାରବା, ସେ ଏସି ହଉ କି କୁଲର୍ ହଉ କି ଜାଣା ବି ହଉ, କେହି ନି ପାରନ୍ ନେଚୁରାଲ୍ ପବନକେ। ହେଥିର୍ ଲାଗି ତ ଆମେ ଉପରେ ଏକା ଶୁଇଛୁଁ ସବୁବେଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରିବେ, ସେୟାର ଟେ କରିବେ। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ। ଆର୍ ଆପଣମାନଙ୍କର ସପୋର୍ଟ, ଭଲ୍ ପାଇବା ଲାଗି ଆଜି ଏତେ ଦୂର ତକ୍ ପଲେଇ ଆସିଲି ନ ମୁଇଁ। ଆର୍ ଟିକେ ଆଶା କରୁଛେଁ ଆର୍ ଟିକେ ଟିକେ ସପୋର୍ଟ କଲେ ଆର୍ ଟିକେ ବେଶୀ ଭଲ୍ ଲାଗତା। ଆର୍ କେନ୍ତା ଭିଡ଼ିଓ ମାନେ କରମି କାଣା ଯେ ଆପଣମାନେ କହେବେ ବେଲେ ସିନା ବି ଜାନି ହେବା, ସେ ହିସାବେ ଭିଡ଼ିଓ ମାନେ ବନାମା ବି। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ। ଭଲ୍ ଥିମା ବେଲେ କାଲ୍‌କେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ। ଆମର ଏନ୍ତା ଯାଏ ଭିଡ଼ିଓ ମାନେ।